ଫ୍ରେଣ୍ଡସ୍, ମୁଇଁ ଆଜି ଆସିକିନା ପହଞ୍ଚି ଯାଇଛେଁ ରଜାଘର ସାମନାରେ। ତ କେନ୍ ରଜାଘର ଆଉ ଇଟା କାଣା ଏ, ଇ ଭିଡିଓରେ ଆପଣମାନକେ ମୁଇଁ କହେବି ଆଉ କେଁ ଯେ ଏଇଛେଁ। ତ ଫିଲହାଲ ଦେଖିପାରୁଥିବେ, ପାଖେ ଗୁଟେ ଦୁର୍ଗା ମନ୍ଦିର ଅଛେ, ବହୁତ ସୁନ୍ଦର ମନ୍ଦିରଟେ, ଭାରି ଆଉ ପୁରୁଣା। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଶୁଭ ସକାଳ। I Hope କି ଆପଣମାନେ ସମସ୍ତେ ଭଲରେ ଥିବେ। ତ ଫ୍ରେଣ୍ଡସ୍, ବର୍ତ୍ତମାନ ଟାଇମ୍ ହେଇଗଲାନ 5ଟା। ତ କାଣା କି ଆଜି ମୋର୍ କିଛି କାମ୍ ଅଛେ, ମୋକେ ଜୁଆପାଟନା ବାହାରବାକେ ପଡ଼ବା। ତ ଜଷ୍ଟ ଫ୍ରେଶ୍ ଫ୍ରାଶ୍ ହେଇଯିବି, ଜଷ୍ଟ ଉଠଲି ଭଲ ନୁ, ଫ୍ରେଶ୍ ଫ୍ରାଶ୍ ହେଇଯିବି। ଫ୍ରେଶ୍ ଫ୍ରାଶ୍ ହେଇକିନା ଡାଇରେକ୍ଟ ବାହାରବି, କାଁ ଯେ ଏମର୍ଜେନ୍ସି କାମ୍ ଟିକେ ଅଛେ ତ ଜୁଆପାଟନାରେ। ତ ସେନ ଗଲା ପରେ ମୁଇଁ ଦେଖାବି ସେନ କାଣା କାମ୍ ଅଛେ ଯେ। ତ ଫ୍ରେଣ୍ଡସ୍, ମୁଇଁ ବଜ୍ରା ଦାସ ଆପଣମାନକେ ସ୍ୱାଗତ କରୁଛେଁ ମୋର୍ ଗୋଟେ ନୂଆ ବ୍ଲଗ୍ରେ। ତ ଚାଲୁନ୍, ପହଲା ଫ୍ରେଶ୍ ଫ୍ରାଶ୍ ହେଇକିନା ଫଟାଫଟ ବାହାରି ଯିମା, ଯେ ଟାଇମ୍ ହେଲାନ। ତ ସେନୁ ଗଲା ପରେ ମୁଇଁ ଆପଣମାନକେ ପହଞ୍ଚିଲା ପରେ ଦେଖଉଛେଁ। ବର୍ତ୍ତମାନ ଫ୍ରେଣ୍ଡସ୍, ଫ୍ରେଶ୍ ଫ୍ରାଶ୍ ହେଇକିନା ରେଡ଼ି, ଟାଇମ୍ ହେଇଗଲାନ 5:30। ତ ଫିଲହାଲ ଗାଡ଼ି ଫାଡ଼ି ବାହାରି ଗଲା, ଦେଖୁନ୍, ଫଟାଫଟ ଇନୁ ଡାଇରେକ୍ଟ ସେନ ଯିମା। ଆଉ କେନ୍ ବାଟେ ଘାଟେ ରହେବା ନି ନା, ସିଧା ପୁରା ମଞ୍ଜିଲକେ ଆଗେ ପହଞ୍ଚି ଯିମା, ତାପରେ ଜାଣା ହେବା ସେନ ଗଲା ପରେ ଫେର୍ ଦେଖମା ଆଉ। ତ ଚାଲୁନ୍, ଫିଲହାଲ ବାହାରି ଯାଉଁ। ଫାଇନାଲି ପୁରା ରେଡ଼ି ହେଲା। ତ ଫ୍ରେଣ୍ଡସ୍, ଯଦି ଆମେ ଜୁଆପାଟନା ଯାଉଛୁଁ, ଜୁଆପାଟନା ଗଲା ବେଲେ ଯେନ୍ଟା କି ପାଖାପାଖି ବାନେରରେ ଗୁଟେ ମନ୍ଦିର ଅଛେ, ଏଟା ଯେନ୍ ରାସ୍ତାରେ ଅଛେ, ମା ବୁଢ଼ୀ ବଞ୍ଜାରୁଣୀ ମନ୍ଦିର। ତ ଏଟାକେ ଲୋକ୍ ବହୁତ ସତ୍ ବୋଲିକିନା ମାନସନ୍, ଆଉ ଯିଏ ବି ଯାଏସନ୍ ଇ ରୋଡ ରାସ୍ତାରେ, ସିଆଡ଼ୁନ୍ ଆସନ୍ କି ଇଆଡ଼ୁନ୍ ଯନ୍, ସମସ୍ତେ ଦର୍ଶନ କରସନ୍ ଆଉ ସେନୁ ବାହାରସନ୍। ଯିଏ ବି ଟିକେ ରହିଯାଏସନ୍, ତ ମୁଇଁ ବି ସେନ୍ତା ଦର୍ଶନ କଲି, ଆଉ ସେନୁ ସାଙ୍ଗେ ସାଙ୍ଗେ ମୁଇଁ ବାହାରି ପଡ଼ଲି ସିଧା ଜୁଆପାଟନା ଅଭିମୁଖେ। ତ ଫାଇନାଲି ଫ୍ରେଣ୍ଡସ୍, ମୁଇଁ ଆସିକିନା ପହଞ୍ଚି ଯାଇଛେଁ, ଆପଣମାନେ ଦେଖିପାରୁଥିବେ, ଯେନ୍ଟା କି ଜୁଆପାଟନା ବସ୍ ଷ୍ଟାଣ୍ଡ ରଜାଘର। ତ ଆପଣମାନେ ଦେଖିପାରୁଥିବେ, ରାଜୁଡ଼ା ଶାସନର ଚାଲିଥିଲା ରଜାଘର, ଆପଣମାନେ ଭଲସେ ଜାନିଛ। ବଟ୍ ଭୋକ୍ ବି ଲାଗୁଥିଲା ଯେ ମୁଇଁ ପାଖେ ରହିକିନା ସିଧା ପଲେଇ ଆଇଲି ଗୋଟେ ମିଠା ଦୋକାନ। କାଁ ଯେ ମିଠା ଦୁଇ ତିନିଟା ଖାଇକିନା ମୋର୍ କାମ କିଛି ଅଛେ, ମୁଇଁ କାମ ଟିକେ କରବାକେ ଟ୍ରାଏ କରମି। ତ ଫିଲହାଲ କାଣା କି ଏବେ ବି ରଜାଘର ଭିତରେ ଆଗର ସବୁ ଅସ୍ତ୍ର ଶସ୍ତ୍ର ମାନେ ଅଛେ, ବାକି ବେଶୀ ମାତ୍ରାରେ ନା, କମରେ ଅଛେ, କିନ୍ତୁ ମୁଇଁ ଭିତରକେ ଆଉ ନେଇ ଯାଏ ନା। ତ ଯାହା ବାହାରୁ ଆପଣମାନକେ ମୁଇଁ ଦେଖାବା ଲାଗି ଚେଷ୍ଟା। ଫ୍ରେଣ୍ଡ, ଜାନିଥିବେ ଟାଇମଟା 7 ବାଜିଛେ, ବଟ୍ ଏବେ କାଣା କି ମୁଇଁ ଟିଫିନ ପତର ଖାଇଦେଲି ଟିକେ, ଜଷ୍ଟ ଟିଫିନ, that means ମିଠା ଖାଇଲି। ତ ଫିଲହାଲ ଆଉ କାଣା ପ୍ରୋବ୍ଲେମଟେ ହେଇଛେ ମୁଇଁ ଆପଣମାନକେ ଦେଖଉଛେଁ, କାଁ ଯେ ଇନୁ ଆଉ ଗୋଟେ ଜାଗା ଯିବାକେ ପଡ଼ବା। ତ ମୁଇଁ ଆସିକିନା ପହଞ୍ଚି ଯାଇଛେ ମେଡିକାଲରେ। ମେଡିକାଲ ଯେନ୍ ଆଇଛେ ଜୁଆପାଟନା ମେଡିକାଲ। ତ ଜୁଆପାଟନା ମେଡିକାଲ ଆଏବାର ମାନେ ଆପଣମାନକେ କହୁଛେଁ। ତ କାଣା ହେଇଛେ କି ବାବା ବି ମୋର୍ ସାଙ୍ଗେ ଆଇଲେ। ବାବା ଆସଲେ କାଣା କି ବାଇକରେ ବସିକିନା ଦୁଇ ଲୋକ୍ ପଲେଇନୁ। ମେନଲି ସେ କହୁଥିଲେ ଯେ ବସ୍ରେ ଯିମୁ ବୋଲିକିନା। ସୋ ମୁଇଁ ବୋଇଲି ଯେ ବସ୍ରେ କାଏଁ ଯିମୁ, ବାଇକରେ ପଲେଇ ଯାଉଁ ବୋଲିକିନା କହିଲି। ଯେତେବେଲେ ବସ୍ରେ ଆମେ ଆସିଛୁଁ, ତ ତାଙ୍କେ ପବନ ବାଜିକିନା ମାନେ ବିପି ବଢ଼ିଗଲା। ବିପି ବଢ଼ିଗଲାକେ ମୁଇଁ ହସ୍ପିଟାଲ ଆନିଛେଁ। ଫାଇନାଲି ଦେଉଛନ୍ ଟିକଟ କାଉଣ୍ଟରରେ, ସେ ଟିକେଟ କାଟୁଛନ୍। ଦେଖିପାରୁଥିବେ, ହସ୍ପିଟାଲ ବି ପୁରା ସକାଲୁ ସକାଲୁ ନିଟ୍ ଆଣ୍ଡ କ୍ଲିନ୍। ତ ଦେଖିପାରୁଥିବେ, ଟିକେଟ କାଟି ମାନେ ଦେଲେ ନା ଅଲରେଡ଼ି। ଆମେ କାଣା କି ଟିକେଟ କାଟି ସାରଲା ପରେ ଡାଇରେକ୍ଟ ଡକ୍ଟରକେ ଦେଖାମା। ଡକ୍ଟରକେ ଦେଖେଇକିନା ମେଡିସିନ ପତର ଯାହା ଇଞ୍ଜେକ୍ସନ ଦେବା, ତ ସେଟା ନେଇକିନା ଆମେ ଫିର୍ କାମରେ ଲାଗି ପଡ଼ମା। ତ ଫାଇନାଲି ଦେଖିପାରୁଥିବେ, ଡକ୍ଟର ଟ୍ରିଟମେଣ୍ଟ ହେଇଗଲା, ଡକ୍ଟର ମେଡିସିନ ଲେଖିଦେଲେ, ଅଲରେଡ଼ି ଆମେ ମେଡିସିନ ବି ରିସିଭ୍ କରିଦେନୁ। ବାବା ହାତେ ଧରିଛନ୍ ଆଉ ବ୍ୟାଗ୍ ନେ ଭରୁଛନ୍ ନା, ଦେଖୁଛନ୍ ତ, ଜଲ୍ଦି ଜଲ୍ଦି ଭରି ଦେଇକିନା ଜଲ୍ଦି ଜଲ୍ଦି କାମ ସରେଇ ଦେମୁ ବୋଲିକିନା। ତ ଫାଇନାଲି ଫ୍ରେଣ୍ଡସ୍, ଆମେ କାମ ଯେତେବେଲେ ହସ୍ପିଟାଲରୁ ସରାନୁ, ସରାଲା ପରେ ଆମେ ଫଟାଫଟ ସେନୁ ଏକା ବାହାରି ପଡ଼ନୁ ସିଧା ଆମର ଯେନ୍ କାମ କରବାର ଅଛି। ବାକି ସେ କାମ ତ ମୁଇଁ ଦେଖେଇ ନାଇଁ ପାରବା। ତ ଯେତେବେଲେ ଆମେ ହସ୍ପିଟାଲ ଗେଟ୍ ସାମନାକେ ହଉଛୁଁ, ଗୋଟେ ଦୁର୍ଗା ମନ୍ଦିର ଅଛି, ଦେଖିପାରୁଥିବେ, ବହୁତ ସୁନ୍ଦର ମନ୍ଦିର ଆଉ ପୁରୁଣା ମନ୍ଦିରଟେ ଏଟା ଜୁଆପାଟନାରେ ଅଛେ। ତ ସୋ ଆପଣମାନକେ ଏନ ଗୋଟେ ସୁବିଧା ମିଲସି, ଯଦି କୌଣସି ମିଟିଂ ଫିଟିଂ ବି ଯଦି ହଉଛେ ବେଲେ ଆପଣ ଏନ କଣ୍ଟାକ୍ଟ କରବେ ବେଲେ ହେନ ରାନ୍ଧବାକେ ବି ରାନ୍ଧିକିନା ଦେସନ୍। କେତେ ଟଙ୍କା ଗୋଟେ ନେସନ୍, ମୁଇଁ ଏତେ ଆଇଡ଼ିଆ ନେନା, ବାକି ରାନ୍ଧିକିନା ଖାଇବାକେ ଦେସନ୍। ତ ଫିଲହାଲ ଆମେ ଇନୁ ବାହାରି ଯିମା ଏବେ। ତ ବାହାରିକିନା ଆଏଲା ଭିତରେ ଫ୍ରେଣ୍ଡସ୍, ଆମେ ଦେଖିଦେସୁଁ ବାଟେ କଡି ଆର୍ ଆମ୍ ବସେଇଥିସି। ତ ଏନ୍ତା ଟାଇମରେ କଡି ମିଲବାଟା ଭାରି ସହଜ କଥା ନି ସେ, କଷ୍ଟ ହେ। ତ ସେନୁ ଆମେ ଭାବନୁ ଯେ ଚାଲ ଆମେ ବି ନେଇଯାଉ। ଏଇଟା ଗୋଟେ ଭାଗକେ ମାନେ ଆମର 20 ଟଙ୍କା, ତ ଆମେ ଧରିକିନା ପଲେଇ ଆନୁ 30 ଟଙ୍କା ସେନୁ। ଫାଇନାଲି ଆମେ ଆସିକିନା ପହଞ୍ଚି ଯାଏସୁଁ ଆମର ଯେନ୍ଟା କି ରାସ୍ତାରେ ଗୋଟେ, ଏଇଟା କେନ୍ ଗାଁଟା ଅଛେ, ଗାଁର ନାଁ ବି ମନେ ନା, ମଏଚଲା, ସରି, ମଏଚଲା, ମଏଚଲା ବଜାର ବସିଥିସି ଏଇଟା। ତ ଭାବସୁଁ ଯେ ବଜାର ତ ଆଜି ବସୁଛେ, ତ କିଛି ସାମାନ କିଣି ନେମା ପନିପରିବା ବୋଲିକିନା। ତ କାଣା ହେଇଛେ କି ଫ୍ରେଣ୍ଡସ୍, ଏତ୍କି ଭିତରେ ବର୍ଷା ବି ହେଇଯାଇଛେ ଆମେ ଆଏଲା ଭିତରେ। ତ ବଜାର ବି ଏବେ ଏବେ ଟିକେ ବସୁଛେ କାଁ ଯେ ବର୍ଷା ଲାଗିନି, ଆପଣମାନେ ଦେଖିପାରୁଥିବେ ପାଣି ପଡ଼ିଛେ, ବର୍ଷା ଲାଗିନି ବଜାର ବି ନେଇ ବସିଥାଇ। ଜଷ୍ଟ ଟାଇମ୍ ହେଇଗଲା ନା ଏବେ 9:30, 10 ପାଖାପାଖି। ତ ବର୍ଷା ଲାଗିନି ଏକା ନାଇଁ ବସିଥେ, ଏବେ ଦୁକାନ ମାନେ ଦେଖୁଛନ୍ ବସୁଛେ। ତ ଫିଲହାଲ ଚାଲନ୍, ମୁଇଁ ଭିତରକେ ଯାଇକିନା ଆପଣମାନକେ ପୁରା ଦେଖଉଛେଁ ଯେ କାଣା କାଣା ଅଛେ। ବାକି ଆମକେ ବି ଲେଟ୍ ହେବା, ଶୀଘ୍ର ଯିବାର ଅଛେ, କାଏଁ ଯେ ବର୍ଷା ପଡ଼ିଗଲା, ଆଗେ ଘରେ ଧାନ ବି ଅଛେ, ତ ମଣ୍ଡିରେ ବି ପକାବାର ଅଛେ। ତ ଆମର ଭିଜି ଗଲା ବେଲେ ଟେନସନ୍। ସେ ହରବର ନାଇଁ ଏକା ଆମେ କାମ ଫାମ ସାରିକିନା ସିଧା ଡାଇରେକ୍ଟ ପଲେଇ ଆସୁଛୁଁ ଇଟା। ତ ଫିଲହାଲ ବାଟେ ବସିଛେ ବୋଲିକିନା ପନିପରିବା କିଛି କିଣି ନେବା କଥା। ତ ଚାଲନ୍, ଦେଖୁଛନ୍ ତ ବାବା ଆଗ ବାଟେ ଅଛନ୍, ମୁଇଁ ଦେଖଉଛେ ଦେଖନ୍, ହ୍ୱାଇଟ୍ ସାର୍ଟ ପ୍ୟାଣ୍ଟ ପିନ୍ଧିଛନ୍, ଦେଖୁଛନ୍ ତ କାଣା ଶସ୍ତା ଅଛେ ବୋଲି ପଚରଉଛନ୍। ତ ଫିଲହାଲ ଦେଖି ପାରୁଥିବେ, ଆମେ ଭାବୁନୁ ଯେ ଭେଣ୍ଡି ଟିକେ ନେଇଯିମା ଆଉ ଫୁଲକୁବି ଟିକେ ନେଇଯିମା ବୋଲିକିନା। ଭେଣ୍ଡି କିଲୋ ବି କମ୍ କଥା ନାଇଁ ସିନା, ଜାନିଛ କେତେ ଟଙ୍କା ବଏଲା ଆମକେ ଜାନିଛନ୍? ଭେଣ୍ଡି କିଲୋ 60 ଟଙ୍କା ବୋଲିକିନା କହେଲା, ବୁଝଲେ ତ। 60 ବେଲେ ଆମେ ଚାଲ 1 କିଲୋ ଧରି ଦଉଁ ବୋଲିକିନା କହେନୁ, କାଏଁ ଯେ ପାଏନ୍ ବର୍ଷା ଟାଇମ୍, ତ ଆର୍ ଜଲ୍ଦି ପଲାମା। ଫେର୍ କୁବି ଅଛେ 80 ବଏଲା, ତ ଅଧା କିଲୋ ବି ଦେ ବୋଲିକିନା କହେନୁ। ତ ଫିଲହାଲ ଦେଖି ପାରୁଥିବେ ଆମର ଭେଣ୍ଡି ଫେଣ୍ଡି ତୁଲା ତୁଲି ହେଇଗଲା, ତ କୁବି ଫୁବି ବି ରେଡି, ଦେଖୁଛନ୍ ତ। କୁବି ବି ଦେଖନ୍, ଏଇଟା ତୁଲୁଛେ ଆମର। ତ ଆମେ ଇନୁ ଇଟା ଧରିକିନା ଡାଇରେକ୍ଟ ପଲାମା, କେନ ରହେବା ନାଇଁ ନା, ଡାଇରେକ୍ଟ ନନଷ୍ଟପ୍, କାଏଁ ଯେ ଘରକେ ଗଲେ ବି ବହୁତ କାମ ଅଛେ। ତ ଫାଇନାଲି ଆମର ଅଲରେଡି ଦେଖନ୍, ଆମର କୁବି ବି ସେ ତୁଲିକିନା ଦେଇଦେଲା। ଜଲ୍ଦି ଜଲ୍ଦି ଟିକେ ଦେଖୁଛନ୍ ତ କେଡ଼େ କେଡ଼େ ସାଇଜ୍ ଅଛେ କୁବି। ବାକି କାଁ କରବେ, ଯେତ୍କି ବେଲେ ସିଜନ୍ ଆଏସି, ସିଜନ୍ ବେଲେ 5 ଟଙ୍କା ନେ ବି ଲୋକ୍ ନେଇ ଘିନନ୍। କାଁ ବୋଲଛୁ ଡକ୍ଟର ଦାଦା? ନେଇ ଘିନନ୍। ତ ସୋ ଆମେ ଏବେ ଅଲରେଡି କିଣାକୁଣି କରିଦେନୁ। ତ ଚାଲନ୍ ଇନୁ ଡାଇରେକ୍ଟ ପଲେଇ ଯିମା। କାଁ ଯେ ମୋର୍ ଗୁଟେ ଭୁଲ ହେଲା, ଇନ ମୁଇଁ କାଁ କରିଛେଁ, ବମ୍ବେରେ ଗାଡ଼ିକେ ରଖି ଦେଇଛେଁ। ଆର୍ ଦିଲ୍ଲୀକେ ମୁଇଁ ଆସିଛେଁ ବଜାର, ବୁଝି ପାରଲେ ତ? ଫେର୍ ଚାଲବାକେ ପଡୁଛେ। ତ ଏଇଟା ବାବା କେନ ଗାଡ଼ି ରଖିଦେଲୁ ବୋଲଛନ୍ ଯେ ମୁଇଁ ନେଇକିନା ରଖିଦିଛେଁ ନା ବମ୍ବେରେ। ଦେଖୁଛ ଆଗ ବାଟେ କେନ୍ତା ଚାଲୁଛନ୍। ବାକି ପେନ୍ ବର୍ଷା ହେଇଛେ, ଆଗ ବାଟେ ରଖିଛେ ବୋଲିକିନା କହୁଛେଁ। ତ ଚାଲନ୍, କାଣା କରବା, ଦେଖୁଛନ୍ ତ ପେନ୍ ବି ମାରିଛେ, ବାକି ଆମେ ନେଇ ଭିଜି ନା। ବାକି ଆମେ ଯେନ୍ତା ପେନ୍ ମାରୁଛେ ଆଗକେ ଆଗକେ, ଆରେ ଆମେ ପଛେ ପଛେ ପାନିର୍ ପଛେ ପଛେ ହେଇକିନା ଡାଇରେକ୍ଟ ଫାଇନାଲି ଆସିକିନା ମୁଇଁ ପହଞ୍ଚି ଗଲି ଘରେ। ଆପଣମାନେ ଦେଖିପାରୁଥିବେ ଟାଇମ୍ ହେଇଗଲା ନା ଏବେ ପୁରା 11:30। ତ ଯେନ୍ ସାମାନ ମାନେ ରଖିଥିନୁ ଦେଖୁଛନ୍, ଏଇଟା କିଣି ଆନିଥିନୁ ଯେନ୍ଟା କୁବି, ଆମର ଭେଣ୍ଡି, ଆରେ ଆଉ ଗୋଟେ କାଣା କହି ଦେଖନ୍ତୁ, କଢି, ବୁଝିପାରିଲେ ତ? କାଏଁ ଯେ ନୂଆ ଟାଇମ୍ରେ ମାନେ ଇ ବର୍ଷଟା ନୂଆ ବାହାରିଛେ ବୋଲିକିନା ଫାଷ୍ଟ ବୋଲିକିନା ନେଇ ଯାଉଁ ବୋଲିକିନା, ବାକି ଭାରି ମହଙ୍ଗା ହେ ଦେଖୁଛନ୍ ତ। ମାନେ ଆମେ ମାନେ 40 ଟଙ୍କାରେ ଆନୁ ଗୋଟେ, ସରି, 30 ଟଙ୍କାରେ ଆନୁ, କେତେ ଖଣେ ଦେଇଛେ ଦେଖୁଛନ୍। ଇ ୟେଲୋ ପଲିଥିନ୍ ଅଛେ, କେତେ ଟିକେ ଦେଇଛେ। ଯେତ୍କି ବେଲେ ସିଜନ୍ ହେବା ହେତେ ବେଲେ ବିଶ୍ୱାସ କର ପଚାରନ୍ ବି ଲୋକ୍ ନେଇ। ତ ଫାଇନାଲି ଫ୍ରେଣ୍ଡସ୍, ଘରେ ଦେଇକିନା ସାମାନ ପଲେଇ ଆଇଲି, ଏବେ ଆମେ ଟିକେ ରେଡି ହେଇଯିମା। ମୁଇଁ ଆସିକିନା ଅଲରେଡି ଘରେ ପହଞ୍ଚି ଯାଇଛେଁ ନା, ବାକି ଟାଇମ୍ ହେଇଗଲା ନା 12, ବାକି ଖରା ବି ହଉଛେ, ବାକି ରାସ୍ତାରେ ହେଲା ବି ତ ବର୍ଷା ହେଇଗଲା, କାଣା କରାଯିବା। ଏବେ ଟିକେ ପହଲା ଯୋଉ ମାନେ ଫ୍ରେଶ୍ ଫ୍ରାଶ୍ ହେଇଦେମା, ଟିକେ ଗାଧା ଗୁଧି କରବାକେ ପଡ଼ବା, ନେଲେ ଭାରି ଟେନସନ୍ ହେ। ଗାଧିକିନା ହେଇକିନା ଖାଏମା, ତାପରେ ଦେଖା ହେବା ଆଉ। ତ ଫାଇନାଲି ଫ୍ରେଣ୍ଡସ୍, ମୁଇଁ ଗାଧି ପାଧି କିନା ପୁରା ରେଡି ଦେଖୁଛନ୍ ତ, ବାକି ଭୋକ୍ ବି ଲାଗୁଛେ ନା, ଖାନା କାଣା ଅଛେ ଚାଲ ଦେଖମା। ତ ଫାଇନାଲି ଦେଖନ୍ ପଖାଲ ପୁରା ବନି ଯାଇଛେ, କାଏଁ ଯେ ପଖାଲ ମୋର୍ ଭାରି ଫେଭରାଇଟ୍। ଏଇଟା ଆଲୁ ବାଇଗଣ ବଡ଼ି ତରକାରୀ ଆଉ ଏଇଟା କାଙ୍କଡ଼ ଭଜା। ତ ପଖାଲ ମୋର୍ ଭାରି ଫେଭରାଇଟ୍। ଆଗେ ପଖାଲ ଟିକେ ଖାଇଦଉଁ, ପେଟ୍ ଟିକେ ପୂଜା ହେଇଯାଉ, ତାପରେ ଦେଖାଯିବା। ତ ଫାଇନାଲି ଫ୍ରେଣ୍ଡସ୍, ଖାନା ଖୁନି ଏବେ ସରିଗଲା। ବାକି ଭୋକ୍ ବି ଲାଗୁଥିଲା ନା, ଗାଧା ଗୁଧି କରିକିନା ଖାନା ଖୁନି ଖାଇଥିଲି, ବାକି ଗରମ ଯେନ୍ତା ହଉଛେ ଯେ ନାଇଁ କହନା ପ୍ରବଳ। ଆଜି ଆଉ ତ କିଛି କାମ ନାଇଁ ନା, କାଇଁ ଯିବାର ନାଇଁ ନା, ଖାଲି ଜଷ୍ଟ ଧାନ ଫାନ ଯାହା ଚାଲବା ଚାଲବା। ବାକି ବର୍ଷା ମାନେ ବାଟେ ବର୍ଷା ବହୁତ ହେଇଗଲା, ବାକି ଟିକେ ନାଇଁ ଭିଜି ନା ବୋଲୁନ୍, ବାଟେ ବର୍ଷା ବହୁତ ହେଲା। ବହୁତ ହେଲା ପରେ ଆମେ ଦେଖନୁ ଯେ ଆମର ଆଡ଼େ ବି ବର୍ଷା ହଉଥିବା ବୋଲିକିନା, ବଟ୍ ଆମର ବାଟେ ବର୍ଷା ନାଇଁ ହେଇ। ତ ଫିଲହାଲ ଦେଖିଲେ ଏଇ ଭିଡ଼ିଓ ମୁଇଁ ଦେଖାଲି। ତ ଭିଡ଼ିଓ ଯଦି ଆପଣମାନଙ୍କୁ ଭଲ ଲାଗଲା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବେ। ତ ଭିଡ଼ିଓକେ ଏଣ୍ଡ କରମା, ଫିର୍ ନେକ୍ସଟ ଭିଡ଼ିଓ ଦେଖା ହବା, ତବ ତକ ବାଏ ବାଏ ଫ୍ରେଣ୍ଡସ୍।